ନମସ୍କାର ସାଙ୍ଗମାନେ, ମୁଇଁ ଲକ୍ଷ୍ମୀ ଆପଣମାନକେ ସ୍ୱାଗତ କରୁଛେଁ ସମସ୍ତଙ୍କେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଥି। ଆଉ ସାଙ୍ଗମାନେ, ଏଖେନ୍ କିନି ରାତି ବେଲର୍ ଟାଇମ୍ ଆଏ, ଆଉ ମୁଇଁ ଭିଡ଼ିଓ କଣ୍ଟିନ୍ୟୁ ନି କରୁଛେଁ। ମୁଇଁ ବି ଜାନୁଛେଁ ସାଙ୍ଗମାନେ, ବାକି କାଁ କରବ, ଟିକେ ବିଜି ରହିଯାଉଛେଁ, ହେଥିଲାଗି ମୋର୍ ଭିଡ଼ିଓ କଣ୍ଟିନ୍ୟୁ ନାଇଁ ହେବାର୍। ଆଉ କିନି ମୁଇଁ ଏଖେନ୍ ରନ୍ଧାବଢ଼ା ଚାଲିଛେ ମୋର୍। ଆଉ ମୁଇଁ ଆଜ୍ କିନି ବନଉଛେଁ ତରକାରୀ ଆଉ ଚକୁଲି ପିଠା, ସେଟା ଦେଖାବି ଆପଣମାନକେ। ଆଉ ମୁଇଁ ଏଖେନ୍ ବସିଛେଁ, ଆଉ କାଁ କରୁଛେଁ ଦେଖିପାରୁଥିବେ, ଇଆଡ଼େ ଟିଭି ଦେଖୁଛେଁ ସାଙ୍ଗମାନେ, ଯେନ୍ଟା କି ମୋର୍ ଫେଭରେଟ୍, ଫେଭରେଟ୍ କହିଲେ ନି, ଏନ୍ତା କଣ୍ଟିନ୍ୟୁ ମୁଇଁ ଟାଇମ୍ ପାସ୍ ଲାଗି ଟିଭି କେତେବେଲେ ଦେଖିଦେସି। ଆଉ ଆଜ୍ ତ ଦିନ ଭର ସିଲେଇ କରିଛେଁ, ଥକି ଯାଇଛେଁ, ବେଲେ ଭାବଲି ରାନ୍ଧି ରାନ୍ଧି ଟିକେ ଟିଭି ଦେଖିଦେସି ବୋଲିକିରି। ତ ସାଙ୍ଗମାନେ, କେନ୍ତା ଅଛେ ଆପଣମାନେ? ଆଶା କରୁଛେଁ ଆପଣମାନେ ସବୁ ବହୁତ, ମାନେ ସମସ୍ତେ ବହୁତ ଭଲରେ ଥିବେ। ମୁଇଁ ପଚରାବାର ବି ଭୁଲି ଯାଇସି, କାଁ କାଣା କହୁଥିସି ଯେ କିଏ ଜାନେ। ଆଉ କିନି ସାଙ୍ଗମାନେ, ତ ଚାଲ କିଚେନ୍ ଥି ଯିମା, କିଚେନ୍ ନେ କାଣା ଚାଲିଛେ ସେଟା ଆପଣମାନକେ ମୁଇଁ ଦେଖଉଛେଁ। ଜିରା ପାଉଡର ଆଏ ସାଙ୍ଗମାନେ, ଆଉ କିନି ଏଟା ଧନିଆ ପାଉଡର ଆଏ। ମସଲା ଟିକେ ସରି ଯାଇଛେ। ଆଉ ମୁଇଁ ଆଏଜ୍ ଚନା ଦାଇଲର ତରକାରୀ ବନଉଛେଁ, ଯେନ୍ଟା କି ଇଆଡ଼େ ମସଲା ରେଡି କରୁଛେଁ, ଆଉ ଇଥି ଜିରା ପାଉଡର, ଧନିଆ ପାଉଡର ଆଉ ଅଦା ଲେସୁନ ପେଷ୍ଟ ପକେଇ ସାରଲିନ। ତାରପରେ ଟିକେ ହଲ୍ଦି ଆଉ କିଛି ମର୍ଚି ପାଉଡର ଟିକେ ପକେଇଦେମା, ହାଲକା ଜଷ୍ଟ ରାଗ ଲାଗି, ଆଉ କିଛି ମସଲା ନି ପକଉଁ, ବାସ୍ ହେଇଗଲା ଏତ୍କି ହିଁ। ଆଉ ଏଇଟା ଭାଜବାର୍ ଲାଗି ଛାଡ଼ିଦେମା। ଆଉ ଇଆଡ଼େ ଚନା ମୁଇଁ ସିଝେଇକିରି ରଖିଛେଁ ଯେନ୍ଟା କି, ଆଉ ଚନା ଦାଇଲ ସାଙ୍ଗେ ଆଏଜ୍ ମୁଇଁ ରାତି ବେଲେ ଚକେଲ୍ ବନାବି, ଯେନ୍ଟା କି ପିଠଉ ଇଆଡ଼େ ବାଟିକିରି ରଖିଛେଁ, ଆଉ ବର୍ତନ ଗୁରା ସବୁ ସଫା କରିକିରି ରଖିଛେଁ ସାଙ୍ଗମାନେ। ଆଉ ଇଆଡ଼େ ମୋର୍ କାମ୍ ପଡ଼ିଛେ, ଯେନ୍ଟା କି ଆମର୍ ଗ୍ରୋସରୀ ସାମାନ ବହୁତଟେ ଆସିଥିଲା, ହେଲେ ଅଧା ସାମାନକେ ମୁଇଁ ସଜେଇକିରି ରଖିଦେଇଛେଁ, ଆଉ ଯେତ୍କି ଦରକାର ହେଟା ଡବା ଗୁରା ଥି ଭରବି ଭାବିକିରି ଇଟାକେ ନିହେ ଭରେ। ଆଉ କିନି ମୁଇଁ ହେନ୍ତା କାମ୍ ଥି ବିଜି ରହିଯାଉଛେଁ। କାମ୍ ଥି ବିଜି କହିଲେ ଜାନିଛ ତ ସାଙ୍ଗମାନେ ଆପଣମାନେ, ମୋର୍ ତ ଏକ୍ସଟ୍ରା କହିଲେ ହେଇ ସିଲେଇ କାମ୍ ଅଛେ, ବେଲେ ସିଲେଇ କାମ୍ ମୋର୍ ସରଲେ ତ ହେଇଥି ମୁଇଁ ବିଜି ରହିଯାଉଛେଁ। ଆକ୍ଚୁଆଲି ମୁଇଁ ଆଉ କାମ୍ ଥି ଧ୍ୟାନ ଦେଇ ନି ପାରବାର୍, ଘରର୍ କାମ୍ ଇଆଡ଼େ ସିଆଡ଼େ। ଆଉ ଏଖେନ୍ ରଜ ଲାଗି କିନି ସାଙ୍ଗମାନେ ମୋର୍ ବହୁତଟେ ସିଲେଇ କାମ୍ ପଡ଼ିଯାଇଛେ, ଯେନ୍ଟା କି ସିଲାବାର୍ ଲାଗି ମୋର୍ ବହୁତଟେ ମୁସ୍କିଲ୍ ହଉଛେ। ଆଉ କିନି ସାଙ୍ଗମାନେ, ମୁଇଁ ବହୁତ ପୁରା ମୁଡ୍ ଖରାପ ଅଛେ ମୋର୍, ପୁରା ଟେନସନ୍ ନେ। କାଁ ତ କହେବି, କାଣା କହେବି ଲେଖେ ଲାଗି ଯାଉଛେ। ଯାହା ଯାହା ଫେସବୁକ୍ ଚ୍ୟାନେଲ୍ ଥିବା, ମାନେ ଛୋଟ ଛୋଟ କ୍ରିଏଟର୍ ମନର୍, ସେମାନେ ଜାନୁଥିବେ ଫେସବୁକ୍ ଥି ଆଜକାଲ୍ କାଣା କାଣା ହଉଛେ ବୋଲିକିରି। ଆଉ ମୋର୍ କିନି ସାଙ୍ଗମାନେ, ଆକ୍ଚୁଆଲି ମୁଇଁ ବତଉଛେଁ, ମୁଇଁ ଫେସବୁକ୍ ନେ ଅରିଜିନାଲ୍ କଣ୍ଟେଣ୍ଟ ନେ କାମ୍ କରୁଛେଁ ହେ। ଆଉ କିନି ହେଲେ ବି ମୋର୍ ପ୍ରୋଫାଇଲ୍ ଥି କାଁ ହେଲା ଯେ କେଜାନେ, କେନ୍ ବେଲେ ଦୁଇ ତିନ୍ ଥର ହେନ୍ତା ଷ୍ଟ୍ରାଇକ୍, ସସ୍ପେଣ୍ଡ ହେଇ ହେଇକିରି ମୋର୍ ପ୍ରୋଫାଇଲ୍ ବହୁତ ମୁସ୍କିଲ୍ ନେ ବଚିଛେ। ଆଉ କିନି ଆଏଜ୍ ଫେର୍ ଘାଏ ମୋର୍ ପ୍ରୋଫାଇଲ୍ ଆଏଜ୍ ସନ୍ଧ୍ୟା ବେଲେ ମୁଇଁ ପୁରା ସବୁ କିଛି ଚେକ୍ କରୁଛେଁ ଡ୍ୟାସବୋର୍ଡ ନେ ଯାଇକିରି, ବେଲେ କିନି ସାଙ୍ଗମାନେ ମୋର୍ ପ୍ରୋଫାଇଲ୍ ଆଏଜ୍ ମାନେ ଇସ୍ୟୁ ଦେଖାଲା। ଇସ୍ୟୁ ଦେଖାଲା ବେଲେ ମୁଇଁ କାଁ ହେଲା ଯେ ଇସ୍ୟୁ ଦେଖାଲା ବୋଲିକିରି ଖୁଲିକିରି ଦେଖଲି କିନି, ତ ସେଥି ଷ୍ଟ୍ରାଇକ୍ ପଡ଼ିଛେ, ଆଉ କିଛି ହେନ୍ତା ଦେଖାବାର୍ ନାଇଁ। ଆଉ ମୁଇଁ ଏତେ ଆକ୍ଚୁଆଲି ଫେସବୁକ୍ ବାରେ ଥି ନି ଜାନି, ବେଲେ ହେଥିଲାଗି କାଁ ହଉଛେ କାଣା ନି ମୁଇଁ ବୁଝି ନି ପାରୁଛେଁ। ତ ମୁଇଁ ପୁରା ହେତା ନେଇକିରି ମୋର୍ ମୁଡ୍ଟା ବହୁତଟେ ଖରାପ ରହୁଛେ, ପୁରା ଟେନସନ୍ ହେଇଯାଉଛେ, ପୁରା ରାଗ ହେଇଯାଉଛେ, କାଁ ହଉଛେ ବାରମ୍ବାର କହିକିରି। ସବୁବେଲେ ଯଦି ଏନ୍ତା ହେବା ହେଲେ ମୁଇଁ କାମ୍ କେନ୍ତା କରବି ବୋଲିକିରି ଭାବୁଛେଁ। ତ ଇନେ ମସଲା ଏରା ବହରେଇ ଦେମି। ଏଟାକେ ଡବାକେ ଉପରେ ରଖିଦେମା। ଆଉ କିନି କେନ୍ତା ଏନ୍ତା ଯଦି ମୋର୍ ପ୍ରୋଫାଇଲ୍ ସବୁ ମାସେ, ଆର ମାସ ବି ମୋର୍ ଏନ୍ତା ପ୍ରୋଫାଇଲ୍ କିନି ସସ୍ପେଣ୍ଡ ହେବାର୍ ନୁ ବଚିଛେ, ଆଉ ଏଇ ମାସ ଆଡ଼େ ଷ୍ଟ୍ରାଇକ୍ ଫେର୍ ପଡ଼ିଛେ। ସେଟା ବି କାଏଁଥି ଲାଗି ପଡ଼ିଛେ ମୁଇଁ ନିହେ ଜାନିପାରେ ଠିକ୍ ସେ। ତାକେ ମୁଇଁ ଖୁଲୁଛେଁ, ଇଆଡ଼େ ସିଆଡ଼େ ଦେଖୁଛେଁ, ଫିର୍ ବି ଜାନି ନାଇଁ ପାରବାର୍। ତ ସାଙ୍ଗମାନେ, ଯଦି କେହି ଫେସବୁକ୍ ଥି ଅଛ କିନି, ମତେ ପ୍ଲିଜ୍ ବତାବ, କାଏଁ ଏନ୍ତା କାହାର କାହାର ହେଉଛେ। ମୋର୍ ତ ଲେକିନ୍ ବହୁତ ଥର ହେଲାନ, ବେଲେ ମୁଇଁ କିନି ପୁରା ଟେନସନ୍ ନେ, ଆଉ ମତେ ଫେସବୁକ୍ ନେ ବିଲକୁଲ ବି କାମ୍ କରବାର୍ ଇଚ୍ଛା ନାଇଁ ଲାଗୁଛେ, ଆଉ ମୁଇଁ ନାଇଁ ବି କାମ୍ କରେ ଭାବୁଛେଁ। ତ ଫେସବୁକ୍ଟା ଛାଡ଼ିଦେବି ଭାବୁଛେଁ, ଆଉ ଭାବୁଛେଁ ୟୁଟ୍ୟୁବ୍ ଥି ଟିକେ ଧ୍ୟାନ ଦେବି। ବାକି ୟୁଟ୍ୟୁବ୍ ନେ ବି ହେନ୍ତା ହେଲା ହେଲେ ମୁଇଁ ତ ପୁରା ମୋର୍ ମୁଡ୍ ଖରାପ। ୟୁଟ୍ୟୁବ୍ ନେ ବି ମୁଇଁ ଶୁନିଛେଁ ହେନ୍ତା ବହୁତଟେ ପ୍ରୋବ୍ଲେମ୍ ହେସି ବୋଲିକିରି, କାହାର କାହାର ତ ଚ୍ୟାନେଲ୍ ପୁରା ଡିଲିଟ୍ ବି ହେଇଯିସି ବୋଲିକିରି। ବାକି ସେଟା ତ ମୁଇଁ କହି ନି ପାରେ। ବାକି ମୋର୍ ଯଦି ହେନ୍ତା ହେଲା ତ ମୁଇଁ ଆଉ ସହି ନି ପାରେ, କାଏଁଥିଲାଗି ମୁଇଁ ବହୁତ ହି ମେହନତ ନୁ ମୁଇଁ ଗୁଟେ ଗୁଟେ ଭିଡ଼ିଓ ସୁଟ୍ କରସିଁ, ଆଉ ହେଟା ବି ପୁରା ବହୁତ ଟାଇମ୍ ମ୍ୟାନେଜ୍ କରିକିରି ମୁଇଁ ସୁଟ୍ କରସିଁ। ଆଉ ଯଦି ହେନ୍ତା ହେଇଗଲେ, ଯାହାର ବି ହେନ୍ତା ହଉଛେ କିନି, ସେମାନେ ସହିବାର ବହୁତ, ସେମାନେ ଷ୍ଟ୍ରଙ୍ଗ ଲୋକ୍ ଆନ୍ ଯେ ସହି ପାରୁଛନ୍। ବାକି ମୋର୍ ଦ୍ୱାରା ତ ହେନ୍ତା ହେଇ ନି ପାରେ ଲେଖା ଲାଗୁଛେ। ତ ଇଆଡ଼େ ମୋର୍ ମସଲା ବି ଦେଖିପାରୁଥିବ ସାଙ୍ଗମାନେ, ଭାଜି ହେଇଗଲା ବେଲେ ଏଥିନ୍ ମୁଇଁ ଟମାଟର ପକେଇଦେଲି। ଆଉ ଆମର୍ ଆଡ଼େ କିନି ବହୁତ ଗରମ ଲାଗୁଛେ ଏଖେନ୍ କିନି, ପୁରା 2-3 ଦିନ ପୁରା ବାଦଲିଆ ମୌସମ ଅଛେ। ବାଦଲିଆ ମୌସମ ଥିଲେ ପୁରା ଟିକେ ଗୁଲଗୁଲଉଛେ, ପୁରା ଅଠା ଅଠା ଖାଲି ଚିପ୍ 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 ଲାଗୁଛେ। ବେଲେ ଏଇଟା ଆଉ କାଣା ତ କହେବି ସାଙ୍ଗମାନେ, ମୁଡ୍ ଖରାପ ଥିଲେ ତ। ଆଉ ୟୁଟ୍ୟୁବ୍ ଥି ବି ମୁଇଁ ଟିକେ ଭିଡ଼ିଓ କଣ୍ଟିନ୍ୟୁ ନି କରବାର୍ ନି ସାଙ୍ଗମାନେ। ଆକ୍ଚୁଆଲି ମୁଇଁ ଟାଇମ୍ ଦେଇ ନି ପାରବାର୍, ମୁଇଁ ପୁରା ବିଜି ହେଇଯାଉଛେଁ ବହୁତ, ଘରର୍ କାମ୍ ଇଆଡ଼େ ସିଆଡ଼େ, ଟାଇମ୍ ଦେଇ ନି ପାରବାର୍। କିନ୍ତୁ ମୁଇଁ ୟୁଟ୍ୟୁବ୍ ନେ କାମ୍ କରବି, ବହୁତ ଧ୍ୟାନ ସେ କାମ୍ କରବି, ମୁଇଁ ଜାନୁଛେଁ। ଏଖେନ୍ ଟିକେ ନିକେ ଏନ୍ତା ଧୀରେ ଧୀରେ ଚାଲିଛେ ଯେ ଚାଲିଥାଉ କହୁଛେଁ। ବାକି ଟିକେ ଜଷ୍ଟ ମୁଇଁ କାମ୍ ଗୁରା ସରେଇ ଦେସି। ଆଉ ଭାବୁଛେଁ ବେଶୀ ଦିନ ସିଲେଇ କାମ୍ ବି ନି କରେ, ସିଲେଇ କାମ୍ ବି ଛାଡ଼ବାର୍ ବିଚାର ଲଗେଇଛେଁ। ବାକି ଛାଡ଼ି ପାରୁଛେଁ କି ନାଇଁ ଦେଖୁଛେଁ। ମୋର୍ ହିସାବେ ତ ମୁଇଁ ଛାଡ଼ିଦେବି ଭାବୁଛେଁ। ଏନ୍ତା ଖାଲି ନିଜେ କଷ୍ଟମରଟା ଆଉ ନି ସିଲାବି, ନିଜରଟା ସିଲାବି ଆଉ ନିଜର ଫ୍ୟାମିଲିରଟା ସିଲାବି ଯାହା ଭାବୁଛେଁ। ବାକି ଦେଖୁଛେଁ କାଣା ହଉଛେ। ଆଉ ଏତେଟେ ଲୋକ୍ ଏଖେନ୍ ମୁଇଁ ଜମେଇ ଦେଇଛେଁ କିନି, ବେଲେ ଛାଡ଼ବାର୍ ବି ମତେ ବହୁତ ପ୍ରୋବ୍ଲେମ୍ ହଉଛେ। କେନ୍ ହିସାବେ ଛାଡ଼ିଦେବି ଲେଖେ ଲାଗୁଛେ, ଲେକିନ୍ ନି ଛାଡ଼ଲେ ବି ନିଜର ବହୁତ ପ୍ରୋବ୍ଲେମ୍ ହଉଛେ। ଆଉ ସିଲେଇ କାମ୍ ମୋର୍ ବହୁତ ପ୍ରୋବ୍ଲେମ୍ ଅଛେ, ମତେ କେଭେ ନୁ ଛାଡ଼ି ଦେବାର କଥା, ବାକି ମୁଇଁ ନାଇଁ ଛାଡ଼ି ପାରୁଛେଁ, ସେଟା ମୋର୍ ଗଲତି ଏ। ଆଉ ସବୁ କାମ୍ ପଡ଼ିଛେ ସାଙ୍ଗମାନେ, ଇଆଡ଼େ ଦେଖି ପାରୁଥିବ, ଇଆଡ଼େ କିନି ମୁଇଁ ଆଜ୍ ଦିନ ସାରା ସିଲେଇଛେଁ, ଦିନ ସାରା ସିଲେଇକିରି ଆଉ ରାତି ବେଲେ ମୁଇଁ ଭିଡ଼ିଓ ଆରମ୍ଭ କରୁଛେଁ, ଯେନ୍ଟା କି ତ ଇଆଡ଼େ ଦେଖି ପାରୁଥିବ ସାଙ୍ଗମାନେ, ମସଲା ରେଡି ହେଇଗଲା। ବାକି ଇନେ ଅନ୍ଧାର ଦିଶୁଛେ, ଇନ ଲାଇଟ୍ଟା ଟିକେ ଅନ୍ କରବାର ବି ଭୁଲି ଯାଉଛେଁ। ତ ଇଆଡ଼େ ମୋର୍ ମସଲା ପୁରା ରେଡି ହେଇଯାଇଛେ। ଆଜ୍ କିଛି ବି ନାଇଁ ପକାବାର୍ ଇଥି, ଜଷ୍ଟ ଖାଲି ବାହାରର୍ ମସଲା ନାଇଁ ପକାବାର୍। ଘରେ ଯେନ୍ ମସଲା ମୁଇଁ ତିଆରି କରିଛେଁ, ସେଇ ମସଲା ଥି ହିଁ ତରକାରୀଟା ବନେଇ ଦଉଛେଁ। ତ ଇଆଡ଼େ ମସଲା ରେଡି ହେଇଗଲା ବେଲେ ଚନାକେ ଇନେ ଢାଲି ଦେବି। ମତେ ମଟର ଚନାର ଘୁଗନି ବନାବାର ଥିଲା ସାଙ୍ଗମାନେ, ହେଲେ କିନି ଇ ଚନାଟା ଟିକେ ବହୁତ ଅଛେ ଆମର୍ ଘରେ, ଖଏତ୍ ହେଇଯିବା ଭାବଲି। ଆଉ ମୁଇଁ କିନି ଇ ଚନାର ହିଁ ଆଏଜ୍ ତରକାରୀ ବନେଇ ଦେସି, ଯେନ୍ଟା ହେବା ହେବା କହିଲି, ଆଉ ମୁଇଁ ଇ ଚନାକେ ଆଏଜ୍ ବନଉଛେଁ। ତ ବେଶୀ ନି, ମୁଇଁ ଆଏଜ୍ ସିମ୍ପଲ୍ ହିଁ ବନଉଛେଁ, ଯେନ୍ଟା କି ଟିକେ ଝୋଲ୍ ଝୋଲ୍ ଥିବା, ଯେନ୍ଟା ଚକୁଲି ପିଠାନେ ଖାଇ ହେବା। ତ ଇଟାକେ ଫୁଟବାର୍ ଲାଗି ଟିକେ ଛାଡ଼ିଦେଲେ ହେଲା। ତାପରେ ଗରମା ଗରମ ଚକୁଲି ପିଠା ବନାମା। ତ ବାସ୍, ହେଇଗଲା। ଗରମ ବି ସାଙ୍ଗମାନେ ବହୁତ ଲାଗୁଛେ, ବହୁତ କହିଲେ ବହୁତ ଲାଗୁଛେ। ମତେ ତ ପୁରା କେନ୍ତା ହିଁ ଲାଗି ଯାଉଛେ, ମୁଇଁ କେନ୍ତା ଲାଗୁଛେ କାଣା ନି କହି ନି ପାରବାର୍। ଆଉ କିନି ମୋର୍ ରୁମ୍ର ହାଲତ ଦେଖଉଛେଁ, ସିଆଡ଼େ କପଡ଼ା ପକେଇଛେଁ, ସିଆଡ଼େ ସବୁ ପଡ଼ିଛେ, ପୁରା ସବୁ କିଛି ଇଆଡ଼େ ସିଆଡ଼େ ପୁରା ପଡ଼ିକିରି ରହିଛେ ସାଙ୍ଗମାନେ, ଯେନ୍ଟା କି ପୁରା ଟାଇମ୍ ହିଁ ନି ହେବାର୍ କାମ୍ କରବାର୍ ଲାଗି। ଯା କାଣା କାମ୍ ମୁଇଁ କରୁଥିଲି ଆଉ ମୁଇଁ ଟାଇମ୍ଟା ଦେଇ ପାରବି କାଁ? ତ ସାଙ୍ଗମାନେ, ମୁଇଁ ଆପଣମାନକେ ଗୁଟେ କଥା ପଚରଉଛେଁ, ମୋର୍ ଭିଡ଼ିଓ ଭଲ୍ ଲାଗୁଛେ କି ନି, ମତେ ପ୍ଲିଜ୍ କମେଣ୍ଟ ଥି ବତାବେ ସାଙ୍ଗମାନେ। ଭ୍ୟୁଜ୍ ତ ମୋର୍ ଯାଉଛେ ମୁଇଁ ଜାନୁଛେଁ, ବାକି କମେଣ୍ଟ ଗୁଟେ ବି ନାଇଁ ଆସବାର୍ କି କେହି କିଛି କହେବାର୍ ବି ନାଇଁ, କାଣା କେନ୍ତା ଲାଗୁଛେ। ବାକି କେହି ଯଦି କିଛି କହେତେ କେନ୍ତା ଲାଗୁଛେ ବୋଇଲେ ଟିକେ ମନ୍ଟା ଠିକ୍ ଲାଗତା କି ହଁ, ମୋର୍ ଭିଡ଼ିଓ ଠିକ୍ ଲାଗୁଛେ ଆଉ ଆଗେ ଯାଉଛେ ଲେଖେ। ବାକି କି ଜାନେ କାଣା ହେବା ଯେ ସେଟା ତ ମୁଇଁ ନି ଜାନି, ଲେକିନ୍ ସାଙ୍ଗମାନେ ବିଶ୍ୱାସ କରୁନ୍, ମୁଇଁ ଏତେଟେ ମେହନତ କରୁଛେଁ ନି, ସେଟା ମୁଇଁ ହିଁ ଜାନୁଛେଁ କି କେନ୍ତା କାଣା କରିକିରି ମୁଇଁ ସୁଟ୍ କରୁଛେଁ ସେଟା ବି। ତ ଆଉ କାଣା କହେବି ସାଙ୍ଗମାନେ,